ତ 15 ଶତାବ୍ଦୀର ଯଦି ଥିଲା, ତ ସେ ଟାଇମ୍ ନା କଳା ସଂସ୍କୃତି ଦେଖନ୍, କେତେ ପରିଶ୍ରମ କରି କରି କଳାକାର ମାନେ ବନଉଥିଲେ ଏ ଜିନିଷ୍ କେ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ଆଣ୍ଡ ହୋଷ୍ଟ ପ୍ରସନ୍ନ ପଣ୍ଡା, ଡିଗା ଭାଇ। ମୁଇଁ ରାନୀପୁର ଝରେଲ୍ ଆସିଛେଁ, ଯେନ୍ଟା କି ଆଗରୁ ବି ଆସିଥିଲି, ଗୁଟେ ଦୁଇ ଥର କରିଛେଁ ଭିଡ଼ିଓ। ତ ଏବରଟା ଟିକେ ହଟକେ ହେଇପାରେ, ତ ଭଲ୍ ଲାଗ୍ବା ଆପଣମାନକେ। ମେନ୍ ହେଲା ମୋର୍ ଟାର୍ଗେଟ୍ ଅଛେ 64 ଯୋଗିନୀ ଦେଖାବାରଟା। ମେନ୍ ହେଲା 64 ଯୋଗିନୀ ଡିଟେଲରେ ଆପଣକେ ମୁଇଁ ଦେଖେଇବି, ଯେନ୍ଟା କି ଝରେଲ୍ ତ ସବୁ ଲୋକ୍ ଦେଖିଛନ୍ ନା, ଚାରିଆଡ଼େ ମନ୍ଦିର୍ ମାନ ଅଛେ, ସବୁ ଅଛେ। ବାକି 64 ଯୋଗିନୀ ତାର୍ ଟୋଟାଲ୍ ଡିଟେଲରେ ମୁଇଁ ଦେଖେଇବି ଆପଣମାନକେ। ଟାର୍ଗେଟ୍ ହେଲା ସେଟା। ତ ଚାଲନ୍ ଦେଖାମା। 64 ଯୋଗିନୀ ମନ୍ଦିର୍ ଇଆଡ଼େ ଅଛେ, ଶିବ ମନ୍ଦିର୍ ଅଛେ। ତ ଗାଡ଼ିକେ ଏନେ ରଖିଦେଇ କରି ଯିବାରଟା, ଟିକେ 1 କିଲୋମିଟର ଖଣ୍ଡେ ଚାଲବାର୍ ପଡ଼ବା। ଗାଡ଼ି ନୋ ଏଣ୍ଟ୍ରି ଭିତରକେ କିଛି ବି। ତ ଯିମା। ଇନେ ଯେନେ ବି ଦେଖଲେ ଓନ୍ଲି ପାହାଡ଼, ଚଞ୍ଚରା। ତ ବହୁତ ସୁନ୍ଦର ପରିବେଶ। ଇଟା ହେଲା 64 ଯୋଗିନୀ ମନ୍ଦିର, ଭିତରକେ ଯିମା। ବାକି ଗୁଟେ ଜିନିଷ୍, ସରକାର ଟିକେ ଧ୍ୟାନ ଦେଇକରି କିଛି ଗୁଟେ ଇନେ ଉନ୍ନତି କରବା କଥା, ନାଇଁ ହେଇପାରବାର୍। ମୁଇଁ ଛୋଟ୍ ଥିଲା ବେଲେ ଇନକେ କମ୍ ସେ କମ୍ 20 ଥର ପୁରା ଆସ୍ଲି ନା, ଯେବେ ଦେଖଲେ ବି ଏନ୍ତା ଏକା। ସେ ଭିତରେ ଟିକେ ମନ୍ଦିର ପାଖେ ଟିକେ ହେଇଛେ କାଣା। ଚାଲି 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 1 କିଲୋମିଟର ଚାଲବାର୍ ପଡଲା। ଆଗେ ବାଇକ୍ ଆସୁଥିଲା, ଭାଇକଲ ମାନେ ଛାଡୁଥିଲେ ଇଆଡେ, ଏବେ ନାଇଁ ଛାଡବାର୍ ନା। ତ ଏଇଟା 64 ଯୋଗିନୀ, 64ଟା ମୂର୍ତ୍ତି ଅଛେ। ତ କାଁ କାଁ ଅବତାର ମାନେ ଏଇଟା କାଣା, କେତେଟା ତ ଟୋଟାଲ ନିସ୍ତ ନାବୁଦ ହେଇଗଲା ନା, ଟିକେ ଦେଖନ୍, କିଛି ନାଇଁ, ଖାଲି ପଥର ଦିଟା ଅଛେ। ତ ଆମର କଳା, ସଂସ୍କୃତି, ସାହିତ୍ୟ, ପରମ୍ପରାରେ ଥିଲା ଏଇଟା। ତ କାଣା ହେଲା, ଇନ ରକ୍ଷଣାବେକ୍ଷଣ ଯଦି ସରକାର କରିଥିତେ କି ଆର୍ କାଣା ଯଦି ହେଇଥିତା ଆଗକେ, ବଲେ ଏଇଟା ଥିତା ବୋଧ ହୁଏ। ତ ଏବେ ତ ଏନ୍ତା କିଛି 64ଟା ଭିତରୁ ନାଇଁ ବି ଥିବା ନା। ତ କେତେଟା ଜାଗା ଖାଲି ଅଛେ, କେତେଟା ଜାଗା ପଥର ଗୁଟେ ଗୁଟେ ଅଛେ। ଆହୁରି ତ ଦେବୀ ମୂର୍ତ୍ତି ଏଇଟା ଯୋଗିନୀ, 64ଟା ଯୋଗିନୀ ଏଇଟା। ତ କଳା, ସାହିତ୍ୟ, ସଂସ୍କୃତି ଜିନିଷଟା ଆମର ମେନ୍ ଏଇଟା। ତ ଆମର ଐତିହ୍ୟ ପରମ୍ପରା, ତ ଆମେ ଏଇ ଜିନିଷକେ। ତ ଯୋଗିନୀ ବୋଲୁଛନ୍ ଯେ ଦେଖନ୍, ଏଇଟା ମାନେ ଆରୁ ଆକ୍ଚୁଆଲି ନାଁ ମାନେ ଲେଖବା କଥା ଏଇ ଜାଗାରେ ଯେ ଅମକା କି ଅମକା ଦେବୀ ବୋଲିକିନା କିଛି ଗୁଟେ ଲେଖବା କଥା, ଲୋକ୍ ଜାନବାର୍ ଲାଗି କି କୌଣସି ପ୍ରକାର ଗାଇଡ ଗୁଟେ ରଖବା କଥା ଯେ ଏତ୍କି ଆମର ଗୁଟେ ବୋଲେ ଏଇଟା ଏତ୍କି ବଢିଆ ଜିନିଷ୍ ଗୁଟେ ଅଛେ, ଆମର ପାଖେ ଅଛେ। ତ ବାହାରରୁ ଲୋକ୍ ଦେଖି ଆସୁଛନ୍, ବହୁତ ଦୂରରୁ ଦୂରରୁ, ଦିଲ୍ଲୀ, ବମ୍ବେ, ଚେନ୍ନାଇ ନୁ ସବୁ ଦେଖି ଆଉଛନ୍। ବାକି ସେମାନେ କାଣା ଜାନି ପାରବେ ଇନେ? କାଣା ଜାନି ପାରବେ? 64 ଯୋଗିନୀ ବୋଇଲେ କାଣା, ଆକ୍ଚୁଆଲି ନାଁ କାଣା, କାଏଁଥିର୍ ଲାଗି ହେଇଥିଲା, କେ କରିଥିଲେ, କାଁ ଯେ ହେଇଥିଲା? ତ ଏଇ ଜିନିଷଟା ଆମକେ ଜାନବାର ଇମ୍ପୋର୍ଟାଣ୍ଟ ଟା। ତ ଯେତ୍କି ବି ଆମେ ୟୁଟ୍ୟୁବରେ ବି ଆମେ ଦେଖୁଛୁଁ ଭିଡିଓ ମାନେ, ତ କିଛି ସେ ଜିନିଷଟା ଆମେ ସତ୍ୟତା ଜାନି ନାଇଁ ପାରବାର୍ ନା। ତ ମୁଇଁ ବି ଦେଖେଇଦେବି ଏନ୍ତା ଆପଣ ମାନକେ, ଆର୍ ପଲେଇବି। ବାକି ଯାହାଟା ବି ହଉ, ବହୁତ କିଛି ଆମର କଳା ସଂସ୍କୃତି ଆଗେ ଥିଲା। ତ ପାଖାପାଖି ମୁଇଁ ଜାନଲା ହିସାବେ ଏଇଟା ପାଖାପାଖି ଗୋଟେ 1600 ଶତାବ୍ଦୀ ୟା 1500 ଶତାବ୍ଦୀର ତ ଏଇଟା ଥିଲା। ତ 15 ଶତାବ୍ଦୀର ଯଦି ଥିଲା, ତ ସେ ଟାଇମ୍ ନା କଳା ସଂସ୍କୃତି ଦେଖନ୍, କେତେ ପରିଶ୍ରମ କରି କରି କଳାକାର ମାନେ ବନଉଥିଲେ ଏଇ ଜିନିଷକେ। ତ ଏଇଟା କାଁ ଥିଲା କି ଲୁହା ରଡ ତାପରେ ପରେ ଦିଆ ହେଇଛେ, ତ ଏଇଟା ଆଗେ ତ ଖୋଲା ଥିଲା। ତ ଏବେ ବି ଏନ୍ତା ଖୋଲା ଆକାଶ ନେ ଏକା ଅଛେ। ତ ଏଇ ଜିନିଷଟାକେ ଆମେ ଯଦି କିଛି ଆର୍ ଟିକେ ଉନ୍ନତି କରିପାରତେ କି କାଣା, ତ ଖରାପ ନାଇଁ ହେତା ସେ ଜିନିଷଟା। ଏଇଟା ଦେଖନ୍, ଆମର ପୂର୍ବ ପିଢ଼ି ଯେତ୍କି ଆସବେ ନି, ଏଇ ଜିନିଷକେ ଦେଖି ବି ନାଇଁ ପାରନ୍ ନା, ଖରାପ ହେଇଯିବା ଏଇ ଜିନିଷଟା। ତ ଯେନ୍ତା ବି ହଉ, ଆମେ ଗୁଟେ ପାଖେ ଆସିଛୁଁ, ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଏଇଟା ଅଛେ। ତ ଏଇଟା ହେଲା ରାନୀପୁର, ରାନୀପୁର ପଡ଼ବା, ତାପରେ ଝରେଲ ପଡ଼ବା, ସିନ୍ଧେକେଲା ବାଟେ ବି ଆସିପାରବେ, ଆପଣ ମାନେ ବହୁତ ଗୁଡ଼ା ରାସ୍ତା ଅଛେ, ଏଇନାକେ ମ୍ୟାପ୍ ମାରିଦେଲେ ଆପଣକେ ଆରାମସେ ପହଞ୍ଚି ଯିବେ। ପୁରା ଚକାଚକ ରୋଡ ଅଛେ, ରୋଡ କାଜେ କିଛି ଟେନସନ୍ ନାଇଁ, ପୁରା ଗାଡ଼ି ଫୁଲ୍ ରେ ଆସବା, କିଛି ଟେନସନ୍ ନାଇଁ। ତ ଆପଣ ମାନେ ଆସିପାରବେ, ଇ ଜିନିଷ୍ କେ ଆପଣ ଦେଖିପାରବେ। ବହୁତ ଏଇଟା ଶିବରାତ୍ରି ବେଲେ ଏତେ ଭିଡ଼ ହେସି, ଏତେ ଭିଡ଼ ହେସି। ତ ଆମର ଏନେ ପଥରର ମୂର୍ତ୍ତି ମାନେ ଯେନ୍ ଅଛେ, ପଥରର ଅଧାରୁ ଅଧିକା ଆଉ ମନ୍ଦିରରେ ନାହିଁ। ତ ରକ୍ଷଣାବେକ୍ଷଣ ନାଇଁ ହେଇପାରି କରି ବି ହେଲା। ତ ଟୋଟାଲ ଅଛେ କେତେ ଗୁଡ଼ା ମନ୍ଦିର ଦେଖନ୍, ବହୁତ ବଢ଼ିଆ ସୁନ୍ଦର ନଜାରା, ବହୁତ ବଢ଼ିଆ। ତ ବଢ଼ିଆ ଲାଗୁଛେ। ତ ଏଇଟା ଗୋଟେ ତ ଯେନ୍ ଝିଲଟା ଏକା ଏଇଟା ତାର ନାଁ ଅଛେ ରାଣୀପୁର ଝରିଆଲ। ତ ଏଇ ଝିଲରେ ବୋଟିଂ ବି ହଉଥିଲା ଗଲା 2 ବର୍ଷ ତଲେ, ତ ଏବେ ବନ୍ଦ ହେଇଗଲା ନା। ତ ମନ୍ଦିର ମାନେ ଦେଖନ୍, ଏକ, ଦୁଇ, ତିନି, ଚାରି, ପାଖାପାଖି ଗୋଟେ 20ରୁ ଅଧିକ ଅଛେ, ଛୋଟ ଛୋଟଟା। 12 ଫୁଟ, 10 ଫୁଟ, 6 ଫୁଟ, 6 ଫୁଟ ଭିତରେ ଏକା ବହୁତ ଗୁଡ଼ା ମନ୍ଦିର ଅଛି। ତ ଦେଖିବା ପାଇଁ ବହୁତ ବହୁତ ବଢ଼ିଆ ଜାଗା, ବହୁତ ବଢ଼ିଆ ଲାଗ୍ବା ଆପଣକେ। ଗୋଟେ ପିକନିକ୍ ବି କରିପାରବେ ଏଇ ଏରିଆରେ। ତ ଟିକେ ଦୂରେ ରାନ୍ଧି କରି ଖାଇବାର ପଡ଼ବା, ରେଡ଼ିମେଡ଼ ବି ଆନବେ। ତ ଏଇନା ପାଣିଟା ଟିକେ ସୁବିଧାଜନକ ନାଇଁ ନା, ତ ଅଛେ, ବୋରିଂ ଫୋରିଂ ଅଛେ କେତେଟା। ତ ପିକନିକ୍ ଏରିଆ ବି ଏ। ଆର୍ ମନ୍ଦିର ବି ଆସବେ, ମନ୍ଦିରକେ ଆସବେ, ତାର ସଙ୍ଗେ ଆପଣ ମାନେ ଗୋଟେ ପୁରୁଣା ଜିନିଷ ଗୋଟେ ଦେଖବାର ଲାଗି ଭଲ ଲାଗ୍ବା ଆପଣକେ। ବହୁତ 700-800 ବର୍ଷ ତଲରଟା। ତ କିଛି ହଟେଇଲା ବୋଲି କରି ମୁଇଁ ଭାବୁଥିବି ଆପଣ ମାନକେ। ତ ଭିଡ଼ିଓ ଆପଣକେ ନିଶ୍ଚୟ ଭଲ ଲାଗ୍ବା। ତ ଆଗର ଭିଡ଼ିଓ ଟିକେ ଅଲଗା ହଉଥିଲା, ଏବେ ଏଇ ଭ୍ଲଗ୍ସ ମାନେ ତ ଟିକେ ଲୋକ୍ ଦେଖୁଛନ୍ ଆଜିକାଲି। ତ ଦେଖବେ, ଆର୍ ଭଲ ଲାଗଲା ବୋଲେ ଲାଇକ୍ କରବେ, କମେଣ୍ଟରେ ଲେଖବେ କେନ୍ ଏରିଆ କାଣା, ମୁଇଁ ଆପଣ ମାନକେ ବତେଇ ପାରବି। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବେ, କେବେ ତ ନାଇଁ କହେଁ, ଏଇଟା ଫାର୍ଷ୍ଟ ଟାଇମ୍ କହୁଛେଁ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ରଖୁଛେଁ। ତ ଫ୍ରେଣ୍ଡସ୍, ମନ୍ଦିର ମାନେ ଛୋଟ ଛୋଟଟା ମାନେ ବହୁତ ଗୁଡ଼ା ଅଛେ, ବାକି ସବୁ ଖାଲି ଟୋଟାଲ। ଆର୍ ମୁଇଁ ଗୁଟେ ଶୁନଲା କଥା ଏଇଟା କାଣା କି ବେଲେ, ଆକ୍ଚୁଆଲି ବେଲେ ଏଇନା ହଣା ଥିଲା କି କାଣା ଥିଲା, ସୁନା ଥିଲା ବୋଲିକରି ଲୋକମାନେ ବି ଏଇଟା ଆଗରୁ ଏଇଟା 200-300 ବର୍ଷ ତଲେ ବି ଫାଡ଼ି ଫୁଡ଼ା ଦେଇଛନ୍ ସବୁ। ତ ମୂର୍ତ୍ତି ଫୁର୍ତ୍ତି ସବୁ ଗାୟବ ହେଇଯାଇଛେ ଟୋଟାଲ। ତ ବହୁତ ସୁନ୍ଦର ନଜାରା, ବହୁତ ବଢ଼ିଆ ଲାଗୁଛେ ଦେଖଲେ ବି। ତ ଆସବେ ନିଶ୍ଚୟ। ପକାବି ଦେବି ନା। ଆମରଟା।